ଗୁଡ୍ ମର୍ଣ୍ଣିଂ ବନ୍ଧୁ, ଆମର ଆର୍ ଗୋଟେ ଭିଡିଓରେ ସ୍ୱାଗତ। ଆଜି ଦେଖ, ସକାଲ ସକାଲ ପରିବେଶ, ପୁରା ଥଣ୍ଡା ପରିବେଶ, ଥଣ୍ଡା ବହୁତ ହଉଛେ, ଯେନ୍ତା କି ବାହାରି ନି ହେବା, ହେନ୍ତା ଥଣ୍ଡା ଲାଗୁଛେ। ସକାଲ ହେଇଗଲା ନା ବି। ଲୋକମାନେ ଜୁଏ ଥାପୁଛନ୍ ଘରେ ଘରେ, ଦୁଆରେ ଦୁଆରେ ଜଲ ଧରିଛନ୍ ଆର୍ ଜୁଏ। ଦେଖ କେନ୍ତା ଏଟା ବାହାରେ ବି ଲୋକ୍ ଜୁଏ ଥାପୁଛନ୍ ବାଟେ ନେ। କେନ୍ତା ସୁନ୍ଦର ପରିବେଶଟେ। ଥଣ୍ଡା ଦିନେ ଭଲ୍ ଲାଗ୍ସି। ଥଣ୍ଡା ଦିନର୍ ବେଲ୍ ଉଦାର ବେଲ୍ ବୁଡ଼ା ବି ଦେଖବାର୍ ଲାଗି ବହୁତ ଭଲ୍ ଲାଗ୍ସି। ପରିବେଶ ସଫା ଥିସି ତ, ଲାଗି ବହୁତ ଭଲ୍ ଲାଗ୍ସି ଦେଖବାର୍ ଲାଗି। ଦେଖ କେନ୍ତା ଗୁଟେ ଡୁଙ୍ଗୁର୍ ନୁ ବେଲ୍ ବାହାରଲା ବାର ଲାଗୁଛେ। ମସ୍ତ ଗୁଟେ ସିନ୍ ସୃଷ୍ଟି ହେସି ବେଲ୍ ଉଦାକେ ଦେଖବାର୍ ଲାଗି। ଆମେ ଏଟା ଆଇଛୁଁ, କାଠି କରି ଆଇଛୁଁ, କାଠି କରୁଛୁଁ ଆମର୍ ଗାଁ ସ୍କୁଲ ନେ। ଦେଖ, ସ୍କୁଲର ପରିବେଶ, ବାଡ଼ା ନି ହେବା ତ, ଖାଲି ଇଟା ଜାଲି ବାଡ଼ା ଦେଇଛନ୍ ଆଗ। କାଠି କରୁଛୁଁ। ଏଟା ଦେଖ, ଦୁଇଟା ବାବୁ ମାନେ କେନ୍ତା ବସିଛନ୍। ଆମର୍ କୁନୁ ମୁନୁ ଦୁଇଟା କେନ୍ତା କହ, ତାକର୍ ଲାଇଫ ଷ୍ଟାଇଲ କେନ୍ତା, ପୁରା ହ୍ୟାପି, ବିନ୍ଦାସ, ଫ୍ରି, ଆଗ୍ ପଛ୍ କିଛି ନାଇଁ, ପୁରା ଦିଲ ଖୁସ୍। ଛୋଟ୍ ଥିଲା ବେଲେ ସବକର୍ ପିଲା ଛୁଆ ପୁରା ଖୁସ୍ ଆର୍ ହ୍ୟାପି ନେ ରହେସନ୍। ନା ଧନୀ ଘର ହଉ କି ଗରିବ୍ ଘର ବି ହେଇଥାଉ, ପୁରା ମଜା ମସ୍ତିରେ ତାକର୍ ଦିନ କଟି ଯାଏସି। କିନ୍ତୁ ବଡ଼୍ ହେଲେ ତାକର୍ ଟେନସନ୍ଟା ବଢ଼ି ଯାଏସି। ମୁଇଁ ଇଛୁଁ ଆମର୍ ପଞ୍ଚାୟତ ଅଫିସ୍ ଯିବି, ଯେନ୍ଟା କି ଭାରତ ବିକାଶ କାର୍ଯ୍ୟକ୍ରମ ହେଉଛେ। ମାନେ ତାର୍ ପ୍ରତ୍ୟେକ ମାସେ ପାଉଥିବା, ତାର୍ ମୃତ୍ୟୁ ହେଇଗଲେ ତାର୍ ସ୍ତ୍ରୀ 5-5 ହଜାର ଟଙ୍କା ସେ ପାଇବା, ତାର୍ ବଞ୍ଚିଥିଲା। ତ ଦୁଇ ଲୋକର ମୃତ୍ୟୁ ହେଇଗଲେ ତାର୍ ଯେ ଉତ୍ତରାଧିକାରୀ ଥିବା ସେ ଏକା ସଙ୍ଗେ 8,50,000 ଟଙ୍କା ପାଇବା। ଏଇଟା ହଉଛି ଅଟଲ ପେନସନ ଯୋଜନାରେ ଏଇ ତିନିଟା। ଭାରତ ବିକାଶର ଭାଷଣ ସରଲା ପରେ ଇଟା ଡ୍ରୋନ୍ ଗୁଟେ ଦେଖାବା ଲାଗି ଆନିଛନ୍। ଡ୍ରୋନ୍ ଦେଖାବେ କେନ୍ତା ଓଷୋ ମାରସି ଯେ, ଧାନ୍ ଚଉଲ୍ ବିଜି ମୁରେ ଓଷୋ ମାରବା ପରେ। ଇଟା ଲାଖେ ଟଙ୍କାରେ ଘିନି ହେବା, 2 ଲାଖ ଟଙ୍କା ତାର୍ ରେଟ୍ ଯେ, ଲାଖ ଟଙ୍କା ଛାଡ଼। ଇଟା ଏତ୍କି ଲୋକ୍ ଦେଖି ଅଛନ୍ ଦେଖ, ଦେଖବାର୍ ଲାଗି କେତେ ଆସ୍, କେତେ ଲୋକ୍, କେନ୍ତା କରି ଓଷୋ ମାରସି ବୋଲିକରି। କିନ୍ତୁ ସେ ନେତାମାନେ ଠକିଦେଲେ, ଖାଲି ଡ୍ରୋନ୍‌କେ ଉଡ଼େଇ ଦେଇକରି କିଛି ନି। ଯେନ୍ତା ଆମର୍ ଏନ୍ତି ବିହା ଘରେ ଘରେ ଯେନ୍ ଡ୍ରୋନ୍ ମାନେ ଉଡ଼ାସନ୍ ଭିଡ଼ିଓ ସୁଟିଂ ଲାଗି, ହେନ୍ତି ଉଡ଼େଇ ଦେଲେ, ବାସ୍ ହେଇଗଲା ତାକର୍ କାମ୍। କିନ୍ତୁ କେନ୍ତା କରି ଓଷୋ ମାରସନ୍ ସେଟା ନି ଦେଖେଇଦେଲେ। ସେଥି ପାଏନ୍ ଟିକେ ଭରିଥିତେ ଆରୁ ସେ ଡ୍ରୋନ୍ ଉଡ଼େଇଥିତେ, ସ୍ପ୍ରେ କରିଥିଲେ ଠିକ୍ ହେଇଥିତା। ଏଇଟା ଆମର୍ ପଞ୍ଚାୟତ, ଦେଖ, ଯେନ୍ଠାନେ ସୂଚନା ଲାଗି କିଛି ପୋଷ୍ଟର ଛାପସନ୍, ଏଠାନେ ଆମର୍ ଉଦେନବନ୍ଧ ଧନୁଯାତ୍ରାର ପୋଷ୍ଟର ଛାପି ଦେଇଛନ୍। ଏଟା ଦେଖ, 3 ତାରିଖ ଠାନୁ ଆରମ୍ଭ ହେବା। ଯେନ୍ ମାନେ ପାଖର୍ ଆଖର୍ ଲୋକ୍ ମାନେ ଦେଖି ଆସବ ହୋ, ଆମେ ବି ଯିମୁ। ଆର୍ ଏଟା CBDA building, ଏଠାନେ ଆମର୍ ଲାଗି ଖାନା ବନେଇଥିଲେ। ବହୁତ ଲୋକ୍ ହେଇକରି ପଲେଇ ଗଲେ ନା, ଆମେ ପଛେ ଆସ୍ନୁ। କରୁଛନ୍ ଇଆଡ଼କେ। ଯାଉଛେଁ ଖେଦବା ଲାଗି। କଲେ କଲେ କରି ପଲଉଛନ୍। ଏଠାନେ ମାକଡ଼ ଥିଲା, ଇଛନ୍ ପଲେଇ ଗଲା। ପୁରା କଲେ ଚୁପେ ଆସି ଦେଖି ନି ପାର। ଏନ୍ତା ଯେ ପୁରା ଚିଟପୁଟ ନି କଲେ କଲେ କରି ଆସବାର, କଲେ ଚୁପ କରି ଖେଦେବା ବସବାର ବାକି। ଚଲୋ ଯିମା, ଏଟା ଆମର୍ ବାବୁ ପଲେଇ ଆଉଛେ। ଚଲୋ। ହଁ। ଭାଗଲାନ ମାକଡ଼। ବୋଲୁଥିଲା ମାକଡ଼। ଦିଶବା ନାଇଁ। ହଟ୍, ହଟ୍, ହଟ୍। ଏଟା ଜଙ୍ଗଲ ପାଖେ ଅଛେ। ମାକଡ଼ ଖେଦି ଆସିଥିଲି। ମାକଡ଼ ତ ନି ପଲାବାର ବଲ ତ ପାଖେ ଅଛି ନା, ହେଲେ କେଁ କରବ? ଆଜିର୍ ଭିଡିଓଟାକେ ଏଇଠାନେ ଏଣ୍ଡ କରୁଁ। ଆର୍ ଦିନେ ଫେର୍ ଗୋଟେ ନୂଆ ଭିଡିଓରେ ଫେର୍ ଦେଖା ହେବା। ଆଜିର୍ ଭିଡିଓଟା ଏଠାନେ ଏଣ୍ଡ କରୁଁ। ଜୟ ଜୁହାର, ଜୟ ମା ସମଲେଇ, ଜୟ ସୁନାଦେଇ। ମୋର୍ ଭିଡିଓଟା ଯଦି ଭଲ୍ ଲାଗଲା ବୋଇଲେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଲାଇକ୍ କରିଦେବେ ଆର୍ ସେୟାର କରିଦେବେ, ଯେନ୍ତା କି ଆମକେ ଆର୍ ଭଲ୍ ଭଲ୍ ଭିଡିଓ ବନାବାର୍ ଲାଗି ଇଚ୍ଛା ଲାଗ୍ବା ବଲିଆ।